ତ୍ରିପୁରା ବିଜୟୀ ମହାରାଜ କଣ ପବନ ଉପରକୁ ଯାଇପାରୁନି? ଟିକେ ନିଶ୍ୱାସ ମାର। ଆଉ ଟିକେ, ଆଉ ଟିକେ। ମହିଷାସୁର। ତ୍ରିପୁରା ବିଜୟୀ ମହାରାଜ ମହିଷାସୁରଙ୍କର। ସମସ୍ତଙ୍କୁ ଜୁହାର, ଜୟ ମା କାଳୀ, ଜୟ ମା ସମଲେଶ୍ୱରୀ। ତ କାଁ କରମି, ମାନେ ମହାରାଜ ମାନକୁ ଦେଖିଲେ ଟିକେ ମାନେ ପୁରା ଥରି ଯାଏସି। ତମକୁ ଭାବୁଥିବ ନାଇଁ, ମାନେ ମତେ ବହୁତ ଭଲ ଲାଗୁଥିବା ବୋଲି, ଲେକିନ ହେ ଜାଗାଟା ଟିକେ ଉଦା ଉଦା ଲାଗଲା। କେନ୍ତା ମହାରାଜ ଅଛନ୍ ବୋଲେ ନାଇଁ, ମତେ ଏନ୍ତା ଲାଗଲା କି ମୁତି ମୁତା ଦେଲି କାଁ ବୋଲିଥିଲି। ତ ନାଇଁ, କିଛି ନାଇଁ, ଆମେ ମାନେ ସବୁ ତ ମହାରାଜଙ୍କର ଛୁଆ ହଉଁ। ତ ମାନେ ମହାରାଜ, ଗୁଟେ କଥା କହେମି, ଆମେ କଥା ଦି ଯେନ୍ କହେସୁଁ, ଜନସମୁଦ୍ର ଯେନ୍ ଗୁଟେ ୱାର୍ଡ ଟେ ଅଛେ, ମାନେ ଇ ଜାଗା ଥି ଆପଣଙ୍କର ଦରବାର ମାନେ ସାମ୍ନା ଥି ଜଣା ପଡୁଛେ ଯେ ଜନସମୁଦ୍ର କେତେ ଅଛେ। ତ ବହୁତ ଖୁସ ଲାଗୁଛେ, ଆପଣ ମାନେ ଆମକୁ ଦେଖବାର କେ ମାନେ ଡାକିଛନ୍। ତ ଗୁଟେ ଗୁଟେ କଥା ନୁ ମାନେ କମେଡି କେ ଯିମା, ମାନେ ବିଧାୟକ ସାର୍ ବସିଛନ୍, ମ୍ୟାଡମ ମାନେ ବସିଛନ୍। ଦେଖୁନ୍, ଆମେ କଳାକାର ଲୋକ, ମାନେ ରାତ ସାରା ମାନେ କାମ ଚାଲୁଥିସି, ଏଡିଟିଂ ଫେଡିଟିଂ। ଯଦି ଆମରଟା ଯଦି 9ରୁ 10 ବଜିଗଲା, ଆମର ଘରେ କାଁ ବୋଲସନ୍ ଜାନିଛ? ତୁଇ MLA ର ପୁଅ ଲେଖେନ୍ ଲାଗୁଥିବା ବୋଲସନ୍ ମତେ। ମହାରାଜ, ଆଜି MLA sir ବସିଛନ୍, ତୋତେ ପୁରା MLA ର ପୁଅ ଲେଖେନ୍ ଲାଗୁଥିବା ବୋଲସନ୍। ଆମେ କାଁ ଭୁଲ କଲୁ? ଆମେ ଯଦି 9ରୁ 10 ବଜେ ତକ୍ ବି ଯଦି ଶୁଇଦେଲୁ ନାଇଁ କେଁ, ମାନେ ହେନ୍ତା କହେସନ୍। ତ MLA sir ଅଛନ୍, ମୁଇଁ ତାଙ୍କୁ ଖାଲି ଗୁଟେ କଥା କହୁଛେଁ, ସାର୍, ଆମର ଘରେ ସବୁଦିନ ମତେ ନାଇଁ କେଁ ହେନ୍ତା କମେଣ୍ଟ ମାରସନ୍, ତୁଇ MLA ର ପୁଅ କାଏଁ ଯଦି 10 ବଜା ତକ୍ ଶୁଇବୁ, 11 ବଜା ତକ୍ ଶୁଇବୁ। ଖାଲି ଆପଣଙ୍କର ମୁହଁ ତ ଖାଲି ପଦେ କହିଦଉନ୍, ତୁଇ ଚିନ୍ତା ନା କରବେ, ମୁଇଁ ତୋର ପୁଅ, ଖାଲି ପଦେ ଖାଲି କହିଦଉନ୍। ଆରେ ବାବୁ, ଯଦି MLA ର ପୁଅ ନି ହେଇଥିତୁ, ଏତେବେଲେ ଯାଏ ଶୁଇତୁ? ଠିକ କଥା, ମୋର ପିଲା ବେଲେ ଶୁଇତୁ। ଦିଅ କରତାଳି, ଦିଅ କରତାଳି। ତ ମାନେ ସାର୍ ତ କହେଲେ ନାଇଁ କେଁ ମୋର ପୁଅ ବୋଲି। ଏଥର ଯାହା ଯାହା ସୁବିଧା କି ନାଇଁ, ମତେ କହେବ, ମୁଇଁ କରମି। ହେଲା? କାହାର ବୁଢ଼ା ବସ୍ତା ନାଇଁ ମିଲେ, ହେଟା ବି କରମି। କାହାର ମାନେ ଘର ଦ୍ୱାର ନାଇଁ ମିଲେ, ହେଟା ବି କରମି। ହଁ, ରାସନ କାର୍ଡ ନାଇଁ କେଁ, ସବୁ କାର୍ଡ କରମା। ଆର୍ କାଁ କାଁ କାର୍ଡ ବଲବ ବୋଲେ ନାଇଁ କେଁ, ହେଟା ବି କରମା। ତୁମେ ଯଦି କହବ ବିଡ଼ି କାର୍ଡ ବଲବ ନାଇଁ କେଁ, ବିଡ଼ି କାର୍ଡ କରାହବା। ତୁମର ଲାଗି ଯଦି ମୁଡ଼ର ବାଲ୍ ଯଦି ହେତୁର କାଣା ଲଗାବାର କାର୍ଡ କରାହବା, ହେଟା ବି କରମା ଦାଦା। ତ ଆଉ କାଣା କହେମି, ବେଶୀ ବକ୍ ବକ୍ ନାଇଁ କରି କରି, ମୁଇଁ ମିଲିକେ ଡାକୁଛେଁ। ତ ମାନେ ଯେତ୍କି ଆମେ ଅଛୁ, ଟିକେ ହେନ୍ତା ତାଲି ଗୁଟେ ହବାର କଥା। ନାହେଲେ ମିଲି ନାଇଁ ଆସ। ତାକର୍ ନା ମିଲି, ଆର୍ ସେ ଆସବା ଲାଗି ନାଇଁ କେଁ, ଆପଣ ମାନେ ଘିଚି କରି ଗୁଟେ ମାରବେ ତାଲି। ଇଆଡୁ ତ ହେତେବେଲେ ବହୁତ ଚିଲ୍ଲେଇଥିଲ, ଇହାଦେ ହେବାର କଥା। ତ ମିସ୍, ଆପଣ ବି ଆସୁନ୍। ହଁ। श्री महाराज की जय हो। ଆଉ କେନ୍ତା ଅଛନ୍ ସମସ୍ତେ? ଭଲ୍ ଅଛନ୍ ତ? Thank you so much. ଆପଣ ମାନଙ୍କର ପ୍ୟାର ଲାଗି ବୋଲି ଏତ୍କି ଦୂରକେ ଆମେ ଆସି ପାରିଛୁ। କେତେ ଦୂରଟା? ମାତ୍ର 110 କିଲୋମିଟର, ବେଶୀ ଦୂର ନାଇଁ ଆସେ। ଇଟା ଯେନ୍ତା ଡରମଲାଲା ଯେ କିନି, ମତେ ତ ଡର ଲାଗି ଯାଉଛେ ବୁଆ। ହେନ ପଡ଼ି ମରିଥିଲୁ ନା ଆମେ। ମତେ ତ ଲାଗୁଥିଲା ଯେ ଫିରି କରି ଘରକେ ବି ନାଇଁ ଯାଉଁ। ନାଇଁ, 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 ହେଟା ନାଇଁ କାଁ, ହେଟା ହେଥିର୍ ଲାଗି କିଛି ନାଇଁ। ଯେତେବେଲେ ବହୁତ ଲୋକ୍ ଥିଲେ, ଏକ୍ଚୁଆଲି ମୁଇଁ ଭାବସେ ତୁମେ ଖେଳଖେଳୁ ହେ, ମୁଇଁ ଏନ୍ତା ନୁହେଁ। ଯେତେବେଲେ ମୁଇଁ ଆଲି ନାଇଁ କାଁ, ହେଟା ମାନେ ମୋର୍ ଓଜନ ସହି ନାଇଁ କରି ନାଇଁ କାଁ, ମାନେ ହେଟା ଧସି ଗଲା, ବୁଝଲ? ରହ ରେ, ତମକୁ ମାନେ ଡିଷ୍ଟର୍ବ କଲି କେଁ, ମତେ କହିଦିଅ। ଇ ମାଇଝି ମାନେ ସବୁ ତିନିଟା, ବୁଝଲ କି ନାଇଁ? ଏମାନଙ୍କୁ ସମସ୍ତଙ୍କୁ ବୁଝେଇ ପାରବ, ଲେକିନ ମାଇଝି ମାନଙ୍କୁ କେବେ ବୁଝେଇ ନାଇଁ ପାରବ। ବେଲେ ତୁମେ ଲୋକ୍ ମାନେ ଭଲଟା ନା? ପଚରେଇ ଦିଅ, ଆମେ ଲୋକ୍ ମାନେ ଭଲ୍ କି ନି? ଆମେ ମାଇଝି ମାନେ ଭଲ୍ କି ନି? ଦେଖଲ? ହେରା ନା ବୋଇଲେ ମାନେ। ହଁ ବୋଇଲେ, ହଁ ବୋଇଲେ କି ନି? କେନ୍ତା? ଷ୍ଟାର୍ଟ କରମା? ଷ୍ଟାର୍ଟ କରମା। ଶୁନ ତ, ଇ କାନ୍ କେନ୍ତା କରି ଶୁଭବା, ହେନ୍ତା ମେଡିସିନ ଫେଡିସିନ କେନୁ ଦେସନ୍ ଜାନିଛ ଭାଇ? ହସ୍ପିଟାଲ ଅଛି। କେନ ଦେସନ୍? କଣ୍ଟାମାଲ ହସ୍ପିଟାଲ। କାଣା? ହସ୍ପିଟାଲ। କଣ୍ଟାମାଲ ଦେସନ୍? ହଁ, ଯିମା ସିନା, ଇ ମୋର୍ ବଡ଼ କିନି ଭୈରା। ହେଥିର୍ ଲାଗି। ବୋଇଲେ ତୁଇ ବୋଇଲେ ଭାରି ନୁହଁ ଆଉ? ନୁହେଁ, ବିଲକୁଲ ନୁହେଁ। ମତେ ଦେଖ ଆର୍ ତମକୁ ଦେଖ। ତୁମେ ଟିକେ ଗୁରା ଅଛ, ମୁଇଁ ଟିକେ କଲିଆ ଅଛେ, ଖାଲି ଏତ୍କି ତଫାତ୍। ତମକୁ ଦେଖିଲେ କି ନି, ମତେ ସମସ୍ତେ କହି ପକାସନ୍। କାଁ ବୋଲସନ୍? କୁଆ ସାଙ୍ଗେ ବଗ। ହ୍ୟାଲୋ। ଶୁନ ତ। ହଁ। ବାହାରଲ କି ନି? ଆଉ ଥରେ ହେଆଡୁ ଚାଲି ଚାଲି ଆବ। ନାଇଁ ଗୋ, ଇନ ହିଁ ଅଛେ ମୁଇଁ। ଠିକ୍, ବେଲେ ନା କମେଡି ମାନେ ଷ୍ଟାର୍ଟ ହେବାର ଆଗନୁ କେନେ ଗୁଟେ ଘିଚି କରି ତାଲି ହେବାର କଥା। ଜୁହାର, ଜୟ ମା ସମଲେଇ। ମୋର୍ ନାଁ ହଉଛେ ପୂଜା ମିଶ୍ର। ଆପଣମାନଙ୍କୁ ଏଣ୍ଟରଟେନମେଣ୍ଟ କରବାର୍ ଲାଗି ଆମେ ଗୁଟେ ନୂଆ ଚ୍ୟାନେଲ୍ ନେଇକିରି ଆସିଛୁଁ, ଯାହାର ନାଁ ହଉଛେ SSR ସନ୍ତୋଷ ପ୍ରଡକ୍ସନ୍। ଇ ଚ୍ୟାନେଲ୍କେ ଯାଇକିରି ମୋର୍ ଭାଇଟେ ଅଛନ୍, ତାଙ୍କର ଭିଡ଼ିଓ ଦେଖୁନ୍ ଆର୍ ଲାଇକ୍ ସବସ୍କ୍ରାଇବ୍ ନିଶ୍ଚିତ କରବେ। ଜୟ ମା ସମଲେଇ।